ପ୍ରୀତି କର ନିଜ ପୁର ମକର ଲୋ। ସଖୀରେ କିଣି ମତେ ବିଜେ କଲ। ମକର। ହେ, କେବେ ନାଇଁ କି କାଲେ ନାଇଁ ଭାଇ। ସାରଥୀ କେନ୍ତା ଆସଲ? ମା, ତୁମେ ତ ଜାନୁଛ ଆମର ମିତା ମାସା ଯାହାକେ ଯେତେ କାଁ କରବ, ଇ ନୂଆଖାଇ ତିହାର ଦେଲା ବେଲେ ସବକର ଘରକେ ଆସଲା ବେଲେ ନା ଗୋ ମାମୁ। ତୁମରଟା ଲାଷ୍ଟ ପାଲି ପଡଲା ଭାଇ, ହେଥିଲାଗି ରାତ ବିତ କରି ଯାସୁଁ ବୋଇଲୁ। ସତେ କାଏଁ ଲୋ? ହଏ। ହାଁ? ହଏ। କେତେ ଦିନ ପରେ ଯାଇ ୟାଦ କର। କାଁ କରବ, ନୂଆଖାଇକେ ତ ଆସି ନାଇଁ ପାରନୁ ଯେ, କାଲି ପୂଜା କଲେ ଯେ ମକର ଘର ଆଡେ ବୁଲି ବୁଲା ଆଗୋ। କରି ଆସମା। ହଁ। ଶୁନ ତ। କହ ଗୋ। ଆଘ ସିନା ହେ ଆମର ଉଡ଼ିଆ ପିଲା ଲାଗିଥିଲା ଯେ ଯେତେବେଲେ ମନ କଲେ ଆଉଥିଲା। ଏଭେ ତ ଇ ପଞ୍ଜାବୀ ବର କରିଛେ। ସତେ? କାଣା କହେମି ଗୋ ମା, ଏତେ ଲେଖାନ ଦାଢ଼ି ଧରିଛେ ଆର୍ ଗାଡ଼ି ଚଲାଲାଟା ଚଲଉଛେ ନ। କାଣା କେ ଆବାଇ ତାର ଫୁରସତ କେତେବେଲେ? ହଏ। ହେନ୍ତା କାଏଁ ଗୋ? ମକର ଲୋ। ହଁ, ହଁ। ଭାବଥିଲେ ଲାଫେସି ସାଙ୍ଗ ମରକୁରେ ଫୁଲ। ହଏ, ହଏ। ଆରେ ଭାବଥିଲେ ଲାଫେସି ସାଙ୍ଗ ମରକୁରେ ଫୁଲ। ଏଭେ କେନ୍ତା ତୁମେ ଭୁଲି ଗଲ ମକର ହୋ। ଏ ସାଙ୍ଗ ବନି ହେଲା। ହଏ ଲୋ। ମକର ଲୋ। ଏ ସାଙ୍ଗ ବନି ହେଲା। ମାମୁ ଗୋ। ଆରେ ଭାବଥିଲେ ଲାଫେସି ସାଙ୍ଗ ମରକୁରେ ଫୁଲ। ଆରେ ଭାବଥିଲେ ଲାଫେସି ସାଙ୍ଗ ମରକୁରେ ଫୁଲ। ଏ ଭାବଥିଲେ ଲାଫେସି ସାଙ୍ଗ ମରକୁରେ ଫୁଲ। ଏଭେ କେନ୍ତା ତୁମେ ଭୁଲି ଗଲ ମକର ହୋ। ସାଙ୍ଗ ବନି ହେଲା ମକର ହୋ, ସାଙ୍ଗ ବନି ହେଲା। ସେ ଛୁଆ ବେଲର କଥାକେ ଭୁଲି ହେବା କାଁ ଲୋ ଭାଇ? ଦେଖ ତ ନା ଗୋ ମାମୁ, ଆମେ ଏକେ ସାଙ୍ଗେ ମୋର ମକରର ସାଙ୍ଗେ ଗୁଟେ ଗଡୁର ପାନ୍ ଝାଡ଼ା ଯାଉଥିଲୁ ଗୋ ପିଲା। ଆର୍ ତ, ହଁ। ସେ ଛୁଆ ବେଲେ କେନ୍ତା ଲୁକ୍ ଲୁକାନି ଖେଲୁ ଯେ ତତେ ଦବଡ଼େ ନେଲା ମୁଡୁ ତୋର ଉପରେ ମୁଇଁ ଲେଦି ହଏ। ଗାଡ଼ା ସାଟା ନୋ ପ୍ୟାଣ୍ଟ ନୋ ସାର୍ଟ ବେଲର କଥା କହେ। ହ୍ୟାଲୋ। ହ୍ୟାଲୋ। ଆ ଛୁଆ ବେଲର କୁଡ଼ି କାଛି ଖେଲର କଥା ମନୁ ନାଇଁ ହୁଏ ଭୁଲି। ମକର ଆମର ସାଙ୍ଗ ଜୁଲି। ବୁଢ଼ା ବୁଢ଼ୀ ପଖା ନାଇଁ ଦେଉଥିଲା, ଗଲେ ମୁଇଁ ହଲ୍ ଧରି, ମୋର ମକର ଧୁଇଲକେ ରାନ୍ଧି କରି। ଦିନା ବୃତ୍ତି ନା ବଲି ପଡୁଛେ ମନେ, ଦିନା ବୃତ୍ତି ନା ବଲି ପଡୁଛେ ମନେ। ଘର ଦୁଆର କଲ। ସାଙ୍ଗ ବନି ହେଲା ମକର, ସାଙ୍ଗ ବନି ହେଲା। ଆଗୋ ପିଲା, ଏତେ ଦିନ ପରେ ଆଇଛନ୍ ଯେ କାଁ ହେଲା? ହେଲେ ତାଙ୍କର ଆସବାର ସମୟଟା ଭଲ୍ ନାଇଁ ନ ବୋଲିକି ମତେ ସନ୍ଦେହ ଲାଗୁଛେ, ଜାଣିଛ? ବୋଇଲେ ଖରାପ ଟାଇମରେ ଡିଷ୍ଟର୍ବ ହେଇଯାଇଛେ। ହଏ ଗୋ ମାମୁଁ। ଶଶୀଟା ଶକ୍ତି ବି କହୁଥିଲା 3 ବଜେ ବୋଲି। ହେଥିଲାଗି ମକର ଲୋ। ବା, ବା। ଯେ ତୁମେ କାଁ କାମ ଲାଗି ଆସିଲ? ମା, ରିସ୍ମି ନେ ବୋଲେ କଥା ଦେଖ, ମିରଞ୍ଜା ମାରଲା ଲେଖାନ୍ ପାଲିଶଟା ଶୁନଲେ କେତେ ଔଷଧ ହେଇଯିବା। ଏ ମକର ମାନକୁ ରିସ୍ମି ହେଲା। ସତେ କେଁ? ମାମୁଁ ଗୋ, କହିଦେମା କାଁ ବୋଲୁଛେଁ? କହିଲେ ତୁମର ନନୀ ଅଛେ କି ନାଇଁ ନ? କିଏ? ତୁମର ନନୀ। ଆମ ନନୀ ତ ଘରେ ଅଛନ୍। ମା, କିଏ କହୁଥିଲା ଯେ ସେ ଅଜାର ସଂକୀର୍ତ୍ତନ ସାହୁର ସାଙ୍ଗେ ପରେ ତାମିଲନାଡୁ ପଲେଇଥିଲା। କିଏ କହିଲା? ମା, ହେନ୍ତା ବୋଲୁଥିଲା ଗାଡ଼ା ଶକ୍ତି ତ। ନା ଗୋ, ତୋତେ ହେନ୍ତା ବୋଇଲେ? ହଏ। ତୋତେ ନି କହିକରି ମତେ ଖରାପ ହେଇଯାଇଛେ ବୋଇଲେ ଯେ, ମୁଇଁ ମେଢି ପୁଟେ ଆନିଛେ ଯେ, ଇସ୍ଥି ଦିନକେ ତାର ଟିକେ ହେଇଯାଇଛେ। ସତେ କେଁ? ହଏ। ବୋଇଲେ ବଞ୍ଚିଛେ ତାହେଲେ ବୋଲ। ଆଚ୍ଛା ଲୋ। ମା, ହେ ଭାଇ ଖାଇ ବଡ଼ା ଡର ଲାଗ୍ସି ମତେ। ମା ଗୋ, ଥରେ ଆସିନେ ଗେଞ୍ଜେ ଗେଞ୍ଜେ ଚାବି ଦେଇଥିଲା। ହଏ, ଚାବରିଟା ଭାଇ ଖାଇ ଗେଞ୍ଜ ଚାବରିଟା। ହଏ ଗୋ, ଆଜି କେନ୍ତା ଲୁହୁର ଟୁପୁର, ଲୁହୁର ଟୁପୁର ହଉଥାଏ ବାଟେ। ହଏ, ମକର ଲୋ, ରିସ୍ମି ନାଇଁ ବୋଲେ କହିଦେ ଭାଇ। କହଲୋ, ରିସ୍ମି ନାଇଁ ହୋ। ସତେ କେଁ? ହଁ। ମାମୁଁ ଗୋ, କହିଦେମା ନାଇଁ କେଁ? ହଁ? ସତେ, ମକର ଲୋ, ଏ ମା ଦୁତିକା ବଇଲେ ଶୁଣ ସଙ୍ଗାତ, ତୋ ପ୍ରେମ ସରଧା ନନ୍ଦର ସୁତ, ତୋ ପ୍ରେମ ସରଧା ନନ୍ଦର ସୁତ। ଏ ଯାଉଁ ଲୋ ଯିମା ତାଙ୍କର ସଦନ। ଯାଉଁ ଲୋ ଯିମା ତାଙ୍କର ସଦନ। ଆ ତୋ ପ୍ରେମେ ସରଧା ନନ୍ଦ ନନ୍ଦନ ଯେ କୁଞ୍ଜ ବନେ ଛନ୍ତି ରହି। କାଁ ବୋଲଲୁ ଭାଇ ଖାଇ? ମା, କିଛି ନାଇଁ କହବା। ହଁ କର, ଶୁଣୁଥା। ଆଉ କ୍ୟା ଅଛେ ତା? କାଣା ଅଛେ? କାଣା ଅଛେ ଜାଣିଛ? ଆରେ ଯାଉଁ ଲୋ ରାଧିକା ନ କରିଣ ଶଙ୍ଖ ରାଧିକା ଲୋ ରାଧିକା। ଯାଉଁ ଲୋ ରାଧିକା ନ କରିଣ ଶଙ୍ଖ ରାଧିକା ଲୋ ରାଧିକା। ହେ ବାଜା ଯୁଗୀ ଚନ୍ଦ କଲା କହ୍ନେଇ ଲୋ ରାଧିକା। ହଏ ଗୋ, ଶୁଣି ଆସ ତ। ଯେ ମାମୁଁ ଗୋ, ହେ ଶଶୀ ବା ନାଇଁ ପାଇଲେ ଗୋ, ତମେ ହେଲେ ତ ବାଟ ଟିକେ ଆନ୍ତ। ମୁଇଁ? ହଁ। ନି ଗୋ ମା, କାଁ କରବି? କେନ୍ତା କଥା କହୁଛନ୍ ଦେଖୁଛ କାଁ ଗୋ? ମିତା ମାର୍ଶାଲ ବୋଲି ଘରକେ ଢୁକାଲା କେ ନାଇଁ ହେଲା କଥା କହୁଛନ୍। ମା, ହେଟା କା ନାଇଁ ହେଲା କଥା। ହେଟା କା ବନେ କଥା। ସଂସାର ରୀତି ନୀତି। ଇଟା ଯଦି ନି ହେଲା କଥା, ଆର୍ ହେଲା କଥା କେନ୍ଟା ସିନେମା? ଯେ ମଙ୍ଗଳ। ଏ ମା ରାଧିକା ବୋଇଲେ ବାଇକେ ହେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ର, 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 ଶୁନିଆ ରେ, ଏଡା ସଦତ୍ରା। ଏ ଗୋ ମା, ଇଟା ପାପର କଥା କିଏ କହିସି ରେ? ବନେ କଥା। ଇଟା କା ବନେ କଥା, କାଁ କହ ତ? ଇଟା ପାପ କଥା ବୋଲେ, ପୁଇ କଥା କେନ ଅଛେ ସେ ମା? ଯେ ମାମୁଁ ଗୋ, ଶୁନ ତ, ମାଇନ୍ ଧାନ ବୋଲି କଥାଟେ ଅଛେ ଗୋ ପିଲା, ହେଥିଲାଗି କହୁଛେଁ। ର, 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 ମୋର ବଡ଼ମାଟେ ଆଘେ ବସିଛେ। ଆଗୋ ବଡ଼ମା, ସତ୍ କଥା ପଦେ କହେବୁ। ପରର୍ ଝିକେ ପରର୍ ପୁଅ ସଂସାରେ ଲାଗିଛେ କି ନି ଲାଗବାର? ମା, ଇଟା ପରେ ପାପର କଥା। ନା ଗୋ। ଆଗୋ ବବା, ତୁଇ ବୁଢ଼ା ବୃଦ୍ଧ ଲୋକକେ ସତ୍ କଥା ପଦେ କହେବୁ। ମୁଇଁ ବି ତୋତେ ଖାବାକେ ଖୁରେ ନି ଦେବାର, ବାସି କି ହେ ବି ନି ଦେବାର ରାଧା ବି। ଯେ ପରର୍ ଝିକେ ପରର୍ ପୁଅ ସଂସାରେ ଲାଗିଛେ କି ନି ଲାଗବାର? ମା, ଇଟା ପାପର କଥା। ଆଁ? ଭଲ୍ କଥା କି ନି? ସୁଖେ ଯିବା ଖାଇବା ବନି। ହଏ ଯେ, ଶୁନିଆ। କେତେ ଦେଖେଇ ହଉଛି। ହଏ ଯେ। ମୋର ଢପ। ଆଗୋ ମୁଇଁ କେତେବେଳେ ମନା କଲି ଯେ ପରର ପିଲାକେ ପରର ପିଲା ଚଲାବେ? ହେଲେ ମାଇଁ ଥାଏ ବୋଲେ କଥା ଅଛି କହିବା। ମା, କାଁ ବୋଲସୁ ସେ ପିଲାକେ ଯେ? କାଁ ବୋଲସି? ହଏ। ଏ ପିଲାକେ ଭଞ୍ଜା ବୋଲସି। କାଁ ବୋଲସୁ? ଭଞ୍ଜା ବୋଲସି। ମା ଗୋ, ତୋର କେତେ ଘର ଭଞ୍ଜା ରେ? ମୋର ନିଜର ଭଞ୍ଜା। କେତେ ଘର ଭଞ୍ଜା? ମୋର ନିଜର ଭଞ୍ଜା। ମା ଗୋ, ତୋର ଚମ୍ପିଟାଟା କାଁ? କେନ୍ତାଟା? ତୋର ଚମ୍ପିଟା ଭଞ୍ଜା। ହେନ୍ତା ଭଞ୍ଜା ନାଇଁ। କି ତୋର ଖେକେ ଖେକେ କଲାଟା? ନା ଗୋ। କି ତୁମର ନାହି କଟାଟା? କି ତେଲ ମଖାଟା? ଶୁନ ତ। ଭଞ୍ଜା ତ ଭଞ୍ଜା, ହେନ୍ତା ଭଞ୍ଜା ମାନେ ଥିସନ୍ କେଁ? ମା ଗୋ, ହଏ ଲୋ, କଥାର ଉପରେ ଅଛେ ଲୋ। ଭାଇ, କୁକୁରା ପୁଷବ ଗଞ୍ଜା ଆର୍ ଘଣ୍ଟା କର ଭଞ୍ଜା। କୁକୁରା ଖାଇବ। ଇଟା କେନେ ଲେଖା ହେଇଛେ? ମା ଗୋ, ଆମର ହେଇଗଲା ଲିଙ୍ଗ ପୁରାଣ। ଫଟାନ ଫୁରାନ। ନା ଗୋ। କାଥି ଲେଖା ହେଇଛେ? ଶୁନ ତ। ଭାଇ, କାଇ ଦେଖ ତ। ହେ ପିଲା ତେ ଛୋଟଟେ ଅଛନ୍। ଏ ମା, ପିଲାଟେ ଛୋଟଟେ ଅଛେ ବଲସି। ମା ଗୋ, ଇ ଚାର ମୁଇଁ ମାସେ ତଲେ ବଲେ ଯାଇଥିଲି ତାକର ଗାଁ ଯେ। ଏ ଛୁଆ ମାନକର ସାଙ୍ଗେ ଖେଲୁଥିଲେ। ମା, ଇଥର କାଣା ପିଲା ଗଛ ଖାଉଛେ ଆର୍ ଗଛ ଲେଖାନ ବଢୁଛେ। ପିଲା ଇ ମାସରେ କାଁ ଗଛ ଖାଇଲେ? ଆଗୋ, ପିଲା ଏବେ ମେଡିସିନ ଖାଉଛେ ପୁରା। ହଁ। ତୁମେ ବି ଡେଲି ଡେଲି ଖ, କାଣା ଜାନଛ? ଡେଲି ଡେଲି ଖାନା ଗୋ ସୁନ୍ଦରୀ ହେବ, ଦୁଇଟା ଅଣ୍ଡା ସଙ୍ଗେ ଗୁଟେ କେଲା। ହଏ। କେନ୍ ଆଡୁ କମି ଅଛେ ଭାଇ? ଆଗୋ, ଆଗୋ, ଶୁନ ତ ମା। ହେ ପିଲା ତତେ ସିନା ମାଇ ବୋଲସି। ତୁମର ସେଟାକେ ଆର୍ ମାଇ ବୋଲବା କେଁ? ଛି ମକରଲ, ଏ କଥା ବନେ ନାଇଁ ସିଲୋ ଭାଇ। ଇଟା ମତେ କହେଲ ଯେ ନାଇଁ କେଁ, ପାର୍ ଯିବା। ହେଲେ ଆମର ନନୀର କାନେ ପଡଲେ କେତେ ନାମ ଯାକ ଦେବେ ଜାନିଛ? ମା, ତୁମର ନନୀକେ ବେଲେ ଭାଇ, ମତେ ବଡ଼ା ଡର ଲାଗ୍ସି। ଡରୁଛ? କେନେ ଅଛ? କାଣା ଡରୁଛ? ମା ଗୋ, ଭାଇ ଖାଇ ଚାବରିଟା ଛୁଆ ଦିନୁ। ପଢ଼ାରେ ଟିଭି ଦେଖି ଯାଇଛନ୍, ଫିରୁଥିବେ ନ। ମା, କେନ୍ ଟିଭି ଦେଖି ଯାଇଛେ କାହାନି କେ? ପଢ଼ାରେ ଯାଇଛନ୍, ଆଉଥିବେ ନ। ବଲେ ମତେ ନାଇଁ, ମୋର ମକର, ଗୁଟେ କର, ଗୁଟେ କାମ କର। ଯୋ ଆମର ବାରିଆଡ଼େ ଲୁକି ଦେଇଥିବ। ମା, ତୁମର ବାରିଆଡ଼େ କେନ୍ ଆଡ଼େ ଅଛି? ଆର୍ ନଡ଼ା କିଲା ନାଇଁ କରବ। ସତେ କେଁ? ହଁ। ବଲେ ତୁମର ନନୀ ଆସୁଥିବେ। ସେମାନେ ଥମନା ସାପ ଲେଖାନ୍, ତାପରେ ଶୁଙ୍ଘି ଶୁଙ୍ଘି ଜାନି ପାଇଯାସନ୍।